କାଣା ବନଉଛ ନାନୀ ମାନେ? ଇଟା ମିର୍ଚା ଆଚାର ହଉଛେ ବନା। କେନ୍ତା କେନ୍ତା କରି ବନଉଛ ଟିକେ କହିଦେବ। ନୁନ୍ ଲାଗ୍ସି, ସୁର୍ଷୋ, ଆଉ ଇଟା ଦେଖୁନ୍। ଇଟା ଦେଖୁନ୍ ଫ୍ରେଣ୍ଡସ୍ ମାନେ, ଇଟା ମିର୍ଚା ଆଚାର ବନଉଛନ୍ ଆମର୍ ଦୁଇ ନାନୀ ବସେଇ କରି। ଆର୍ ଗୁଟେ ହେଲେ ଇଟା କହିଲା ବି ଟିକେ। ଦେଖ, ମିର୍ଚା ପହେଲା କାଟି କାଟି ଦଉଛନ୍ ଇଟା। ଆର୍ ହେଟା କାଣା ହେଟା କି ମେଥି କେଁ? ସୁର୍ଷୋ, ସୁର୍ଷୋ, ଧୁପ୍ ସୁର୍ଷୋ। ଧୁପ୍ ସୁର୍ଷୋ ହେଟା। ଏ ସୁର୍ଷୋ ହେଟା ଭର୍ତ୍ତି ବି ହେତି। ଧୁପ୍ ସୁର୍ଷୋ, ନୁନ୍, ଆର୍ ହେଟା ମିର୍ଚା। ହ୍ୟାଲୋ ଫ୍ରେଣ୍ଡସ୍, ରାଧେ କୃଷ୍ଣା। ଦେଖୁନ୍, ଏଟା ଆଜକା ଆମର୍ ନାନୀ ମାନେ ବସିକରି ମିର୍ଚା ଆଚାର ବନଉଥିଲେ କି ନି। ମୁଇଁ ଦେଖିଲି ବେଲେ ଏଟା ପଚରାଲି, କେନ୍ତା କରି କାଣା ବନଉଛ ବୋଲୁଥିଲି। ମୁଇଁ ବୋଲୁଥିଲି ଏଟାକେ ମେଥି ବୋଲୁଥିଲି, ମେଥି ବି ଦିଶୁଥିଲା। ବେଲେ ଏଟା ମେଥି ନାଇଁ ସେ, ଏଟା ଧୁପ୍ ସୁର୍ଷୋ, ଏଟା ବଜାରରେ ମିଲସି, ଏଟା ଘିନି ଆନିଛନ୍। ଆଉ ଏଟା ବନଉଥିଲେ। କେନ୍ତା କେନ୍ତା କରି ବନାସ ବୋଲୁଥିଲି, ତାପରେ କହୁଥିଲେ ବେଲେ ଟିକେ ନାଇଁ ଶୁଭଲା କିନି, ବେଲେ ମୁଇଁ ପଚରେଇ କରି ଏଟା କହେମି ବୋଇଲି। ଦେଖ, ଏଟା ମିର୍ଚା ଏଟା ମଝିରେ ଚିରି ଦେଇଛନ୍, ଏଟା ଭିତରେ ସବୁ ଏନ୍ତା କରି ସେ ନୁନ୍ ଆରେ ସୁର୍ଷୋ, ଧୁପ୍ ସୁର୍ଷୋକେ ଦେଇ ଦେଇଛନ୍ ଏଟା, ଆର୍ ଭର୍ତ୍ତି ଦଉଛନ୍ ପେକ୍ ପେକ୍ କରି। ଆର୍ ଏଟା ସେ ଡବା ଗୁଟେ କରିଛନ୍, ସେ ଡବାରେ ଏଟା ସବୁ ଏଟା ଭିତରେ ରଖି ଦଉଛନ୍ ସବୁ ଏନ୍ତା କରି ଏଟା। ଦେଖୁନ୍, ତାପରେ ଲେମ୍ବୁ ଆଗୁ ଇଟା ଲେମ୍ବୁ ରସ୍ ସବୁ ବାହାର କରି ସାରିଥିଲେ, ଲେମ୍ବୁ ରସ୍କେ ଚିପି ଦେଇକରି। ଏକଲା ନାଇଁ ହୁଏ କିନି, ଏଟା ମିଶିକରି ସବେ କରୁଛନ୍ ଏଟା। ବେଲେ ଏନ୍ତା ଟିକେ ଟିକେ କରି ଏଟା ସବୁ ପକାତେଲ୍ ଯିବେ ଏନ୍ତା ପାନି, ଆର୍ ତାର୍ ଉପରେ ଫେର୍ ମିର୍ଚା ଅଧା ଅଧା ଦେଇକରି ଏନ୍ତା ପାନି ପକାତେଲ୍ ଯାଉଛନ୍। ଆର୍ ଆପଣମାନଙ୍କୁ ଭଲ୍ ଲାଗଲେ ଲାଇକ୍ ସବସ୍କ୍ରାଇବ୍ କରବେ, ଆର୍ ଏନ୍ତା ବନାବେ ବେଲେ ଦେଖବେ ଭିଡ଼ିଓ ଏନ୍ତା କରି ମୂଲୁ ଲାଷ୍ଟ ତକ୍ ଦେଖବେ। ଆର୍ ବନାବେ ଇଟା କେନ୍ତା 4 ଦିନ୍ ପରେ ଏତକର, ଇଟା 4 ଦିନ୍ ତକ୍ ଏନ୍ତା ଡବା ଥିବା, ତାପରେ ଖାଇବେ, ଭଲ୍ ଲାଗ୍ବା।